ଇଥର ପହେଲା ହେଇକି ଆଇସି ଇଟା ଆମ୍ ବଉଲ୍ ଆମର୍ ଗଛେ ଗାଁର। ହେଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର, ଜୟ ମା ସମଲେଇ। ତ ଆଜିକା ଦିନ ହେଇଗଲାନ ଇଟା ଗୁରୁବାର। କାଲିକା ଆମେ ଆସ୍ଲୁ ରାତି, ଗାଁକେ ଆସ୍ଲୁ, ଶିବରାତ୍ରି ଥିଲା ପୂଜା। ଆଉ ଆଜି ସକାଲୁ ଇଟା ମୁଇଁ ଗାଧି ପାଧି କି ରେଡ଼ି ହେଇଛେଁ, ପୂଜା ପୂଜି ଟିକେ କର୍ମି। ଆଉ ଆଜି ଆମେ ବଲାଙ୍ଗୀର ଯିବାର ଅଛି, ଖାଇ ପିଇ ଦେମୁ ଆଉ ଯିମୁ। ଆଉ ଚାଲୁନ୍ ଦେଖାମି, ଆଜି ଭିଡ଼ିଓରେ ଯୁଡ଼ି ହେଇଥୁନ୍, ଲାଷ୍ଟ ତକ୍ ଦେଖୁଥୁନ୍। ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ ବି କରିଦେବେ। ବାକି କହି ନି ପାରେ ଆଜି ଭିଡ଼ିଓଟା କେଭେ କାଣା ଯିବା ଯେ ଆପଣମାନଙ୍କୁ ଜଣେଇ ନି ପାରେ, କାଏଁ ହେଲେ କି ଭିଡ଼ିଓ ମାନେ ଟିକେ ଜାଣ୍ ଜାଣ୍ ଲେଟ୍ ହେଇଯାଉଛେ। ତ ଏଇଟା ମୁଇଁ ପୂଜା କରବାର୍କେ ପଲେଇ ଆସିଥିଲି। ଆଉ ପୂଜା ପୂଜି ମୋର୍ ସରିଗଲା। ତାର୍ ପରେ କିଚେନ୍କେ ପଲେଇ ଆସିଲି। ଦେଖୁନ୍, ଜଲଖିଆ ଲାଗି କରାହେଇଥିଲା ଚଟନିଟା, ଦେଖୁନ୍, ଦେଖୁଛନ୍, ଟମାଟୋ ଚଟନି, ପକୁଡ଼ି କରାହେଇଛେ ଆଜି। ଦେଖୁନ୍ କେତେ ବଢ଼ିଆ ହେଇଛେ। ଏଇଟା କୋବି, ବନ୍ଧାକୋବି, ପୁରା କ୍ରିସ୍ପି ହେଇଛେ। ଆଉ ଇଆଡ଼େ ଇଟା କରାହେଇଛେ ଆଲୁ ପକୁଡ଼ି ଆଉ ବାଇଗନ୍ ପକୁଡ଼ି। ଇଟା ସରଲାନ ଅଧା, ଯେ ଯେନ୍ତା ଖାଇ ବି ସାରଲେନ, ଅଧା ଇଟା ନେଇକରି ଖାଇ ବି ସାରଲେନ। ଆଉ ଏଇଟା ମୁଇଁ ଭୁଜା ଟିକେ ବାହାର କରୁଥିଲି ପକୁଡ଼ି ଖାଇବାର୍ ଲାଗି। ଆଉ ଇ ସାଇଡ଼୍ରେ ହେଟା ନଡ଼ିଆ ଲଡୁ ଦେଖଉଥିଲି, କାଲି ହେଟା ବନା ହେଇଥିଲା। ତ ଏଇଟା ଆନିଛେଁ ମୁଇଁ ଭୁଜା ଆଉ ପକୁଡ଼ି ଆଉ ଚଟନି ଟିକେ ଆନିଛେଁ। ଯେନ୍କି ଗାଁକେ ଆସ୍ଲେ ନିକେ ମତେ ପକୁଡ଼ି ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆଉ ମୁଇଁ ଯେତେ ଠାନେ ବି ପକୁଡ଼ି ଖାଏସି କିନି, ଆମର୍ ଇନେ ଘରେ ଯେନ୍ତା ବନା ହେସି, କେନ୍ସିନେ ବି ଏତ୍କି ଟେଷ୍ଟ ମତେ ନି ଲାଗେ କେନ୍ତା ଯେ। ଆଉ ପକୁଡ଼ି ତ ମୁଇଁ ବାହାରେ ଘିନିକରି ଖାଏନି, କାଏଁ ହେଲେ କି ସେ ଚନା ଝୋଲ୍ ତରକାରୀ ସାଙ୍ଗେ ଦେଇଥିବେ ପକୁଡ଼ି, ନାଇଁ ଭଲ୍ ଲାଗେ ଟିକେ। ତ ଘରେ ଏକା ବନେଇକରି ଖାଏବ, ଭଲ୍ ଲାଗ୍ସି। ଆଉ ଇଟା ଦେଖଉଛେଁ, ଦେଖୁନ୍, ଇଟା ପହେଲା ହେବା ଇଥର ଆମ୍। ଇଥର ବଉଲ୍ ଆସିଛେ ଇଟା ପହେଲା ଥର ଗଛେ। ଗୋଟେ ଗୋଟେ ସବୁଆଡ଼େ ହେଇଛେ। ବହୁତଟେ ଝରସି ଇଟା, ଅଧା କମ୍ ରହିସି। ଆମର୍ ବାରି ଆଡ଼କେ ଆସିଛେଁ ଇଟା ଦେଖାମି ବୋଲି। କେତେଟେ ଆମ୍ ବଉଲ୍ ଆସିଛେ ଗୁଟେ ଗଛେ। ଆଉ ବାରିଆଡ଼େ ଟିକେ ସବୁ ଇଆଡ଼େ ସିଆଡ଼େ ହେଇକରି ପଡ଼ିଛେ ଯେ ଭଲସେ ଟିକେ ମୁଇଁ ଭିଡ଼ିଓ କରି ନି ପାରଲି। ଇଟା ଦେଖୁନ୍, ଦୁରିଆରୁ ଦେଖେଇ ଦଉଛେଁ, ଗୋଲାପ ଗଛେ ଇଟା କେତେଟେ ଫୁଲ୍ ଫୁଟିଛେ। ଆଉ ଲେମ୍ବୁ ଇଟା, ଲେମ୍ବୁ ଏତକର ହେବା ଆମର୍ ଗୁଟେ ଗୁଟେ ଇଟା ହେଇ ବସଲାନ। ନିଜର୍ ଲେମ୍ବୁ ଗଛଟେ ଥିଲେ ବଢ଼ିଆ। ଆଉ ମତେ ତ ଡେଲି ଦରକାର ଲେମ୍ବୁ। ଲେମ୍ବୁ ମୁଇଁ ଡେଲି ଖାଏସିନ। ଫ୍ରିଜରେ ନିକେ ମୋର୍ ସବୁବେଲେ ଲେମ୍ବୁ ରଖିଥିସିନ। ଏତକର ନିଜର୍ ଲେମ୍ବୁ ଖାଇ ହେବା, ନିଜର୍ଟା ମିଲବା। ଏଇଟା ଖରା ନିକେ ବହୁତଟେ ହଉଥିଲା, ତ ଏଇଟା ମୁଇଁ ଘରକେ ଫିର୍ ପଲାଲି। ଏଇଟା ଇହାଦେ କଫି ପିଉଛୁ ଆମେ, ବାବୁ ବି ଧରିକରି ଆସିଛେ କପରେ। କଫି ବନା ହେଇଥିଲା, ଇହାଦେ ସବ୍ ଗୁଟେ ଗୁଟେ କପ୍ ପିଉଛୁ। ଗୋଟେ ଟିକା ମାଖିଛେ ବାବୁ, ଦେଖୁନ୍, ମନା କରୁଥିଲି ଏଇଟା ଆଉ ନି ମାଖବୁ ବୋଲି। ବାବୁକେ ନିକେ ହେଟା ଛୋଟ୍ କଜଲ ଟିକାଟେ ମଖେଇ ଦେଇଛନ୍, କିଏ ମଖେଇଛନ୍ ବୋଇଲି ଯେ ଝିଅ ବଏଲା। ଆଉ ନି ମଖାବାର୍ ନେଭେ ତ ମତେ ମଖାଲେ ଆଉ ଭଲ୍ ନି ଲାଗେ। ଇହାଦେ ଯେ ଇଟା ମୁଇଁ ଆମର୍ ଘର୍ ବାଟେ ବସିକରି ଫଟୋ ହଉଥିଲି। ଇନେ ନିକେ ଫଟୋ ବହୁତ ବଢ଼ିଆ ହେସି, ଲାଇଟ୍ ବଢ଼ିଆ ପଡ଼ସି ଇନେ, ଲାଇଟ୍ ଭଲ୍ ପଡ଼ସି ସକାଲ ବେଲି ହେବ ବେଲେ। ତ ଏଇଟା ବସିକରି ଟିକେ ଫଟୋ ହଉଥିଲି ମୁଇଁ। ଆଜି ଗୁରୁବାର ଦିନର ଭିଡ଼ିଓ ଦେଖୁନ୍, ଆଜି ଯାଉଛେ। ବେଲେ ହେଦିନେ ହେଟା ମୁଇଁ ବେଶୀ ତାର୍ ମାନେ ଏଡ଼ିଟ୍ ଫିଡ଼ିଟ୍ ହେନ୍ତା କିଛି କରିନିଥି, ପହେଲା ହେଟା ଟିକେ କରିଦେଲି, ଆଉ ଭିଡ଼ିଓ ବନେଇ କରି ଯାହା ରଖିଥିଲି, ଆଉ ଆଜି ଏଇଟା ଏଡ଼ିଟ୍ କରି କରି ସବୁ ମୁଇଁ ଦଉଛେଁ। ଯାଉନ୍ ଯାଉନ୍ ଲେଟ୍ ହେଇଯାଉଛେ। ଆଉ ବାବୁ ଇଟା ବସିକରି ଖେଲୁଛେ। ଇଟା ଟେବୁଲଟେ ତାର୍ ଲାଗି ଇଟା ଅନା ହେଇଥିଲା, ତ ଇଟା କିନି ଆସ୍ଲା ବେଲେ ଯେନ୍ କାନ୍ଦିନି କହନ, ଟେବୁଲ ନେଇକରି ଯିମି ବୋଲି। ଆମେ ସ୍କୁଟିରେ ଯାଇଥିଲୁ, ତ ଇଟା ଆନି ନି ହେଲା। ଇନେ ଇଟା ଥାଉ, ଆସ୍ଲେ ଖେଲବୁ, ପଢ଼ାପଢ଼ି କରବୁ ବୋଇଲି ଯେ। ଇଟା ଯେ ରନ୍ଧା ହେଇଥିଲା ବେସର, ମୁନଗା ଆଲୁ ବେସର। ସମସ୍ତେ ଖାଇ ପିଇ ସାରିଥିଲେନ, ଇଟା ମୁଇଁ ବାଢ଼ୁଥିଲି। ଆମେ ଖାଇବାର୍ ଲାଗି ଇଟା ବଢ଼ା ବୁଢ଼ି କରୁଥିଲି ଇହାଦେ। ଆଉ କୁବି ଭଜା କରାହେଇଛି, କୁବି ବେଲେ ଇ ବନ୍ଧାକୁବିର ଭଜା ବି କରାହେଇଛି। ଇଟା ଭାତ, ଡାଲି ଆଉ ବେସର ଆଉ ଇଟା ଭଜା ଆଉ ଇଟା ରନ୍ଧା ହେଇଛି ଶାଗ୍, ଉଇଲ୍ ଶାଗ୍ ଇଟା। ବଡ଼ି, ବାଇଗନ୍, ପାତଲଘଣ୍ଟା ସବୁ ଦେଇକରି। ଇଟା ଯେ କିନି ସକାଲୁ ସକାଲୁ କିଏ ଗୁଟେ ଯେ ବାଟ୍କି ବିକି ଆନିଥିଲେ, ମାମା ଆନିଥିଲେ ହେଟା ରାନ୍ଧମା ବୋଲି। ଆଉ ଇଟା ଯେ ଭଜା, କୁବି ଭଜା। ତ ଏତେ ଏକା ରନ୍ଧା ବଢ଼ା ସବୁ କରାହେଇଥିଲା। ଆଉ ଇନ ଉପରେ ରଖା ହେଇଛେ ଇଟା ଲିଆ ବଡ଼ି, ଛାନି କରି ଇଟା ରଖା ହେଇଛେ ଟିଫିନରେ। ବାଢ଼ଲି ଇଟା ଖାଇବାର୍ ଲାଗି। ଆଉ ଆମେ ଇଟା ଖାନା ପିନା କରିସାରଲୁ, ଟିକେ ଟାଇମ୍ ଦିପହରେ ରେଷ୍ଟ କରି କରି ସନ୍ଧ୍ୟାରେ ଫିର୍ ବାହାରି କରି ପଲେଇ ଆସଲୁ। ଗୁରୁବାର ଦିନ ତ ଇଟା ବାବୁର ସ୍କୁଲ ଛୁଟି କରିଦେଇଥିଲୁ, ବେଲେ ସକାଲୁ ଯିବାର କଥା, ନି ଯାଇନ। ଆଉ ଇଟା ବାହାରି ବୁରା ସାରଲୁନ, ଇହାଦେ ଟାଇମ୍ ଇଟା 5, 5:30 ହେନ୍ତା ଏକା ହେଇଥିଲା। ଆଉ ମୁଇଁ ଇଟା ରେଡ଼ି ହେଇଥିଲି, ଟିକେ ବସେଇ ଦେଇଥିଲି। ଆଉ ଇଟା ଯେ ସାମାନ ପତର ବେଲେ କିଛି ତ ନାଇଁ, ଏନ୍ତା ଫୁଲ୍ ଫୁଲା ଟିକେ ଯାହା ଖାଲି ବାହାର କରିଥିଲି ନେବାର୍ ଲାଗି। ଆଉ ଆଚାର୍ ଟିକେ ବାହାର କରିଛେଁ ନେବାର୍ ଲାଗି। ଆଉ ଇଟା ବାବୁର ସାମାନ ପତର ସବୁ ବାରିଆଡ଼େ ଯେନ୍ କପଡ଼ା ଲତା ସବୁ ଶୁଖୁଥିଲା, ଆନିକରି ଇଟା ଚଉତୁଥିଲି। ଲେମ୍ବୁ ଦୁଇଟା ନ ଦେଖୁନ୍ ବାହାରଲା ବାରିନୁ। ପଛେ ବାହାରବା, ଇଟା ଗୁଟେ ଗୁଟେ ବାହାରୁଛେ ଇହାଦେ। ଦୁଇଟା ଇଟା ନେଇଥିସି। ଆମର୍ ଖେତ୍ର ଫୁଲ୍ ଦେଖୁନ୍, ଫୁଲ୍ ଇଟା ଆନିଥିଲି, ତ ଇଟା ଜରିରେ ନଉଛେଁ। ଫୁଲ୍ ଆଉ ଆଚାର୍ ଇଟା ନଉଥିଲି ମୁଇଁ, ଆମ୍ ଆଚାର୍। କେତେ ସୁନ୍ଦର ଫୁଲ୍ ଦେଖୁନ୍। ଆମ୍ ଆଚାର୍ ଆଉ ଇଟା ଯେ ବୁନ୍ଦି, ଇଟା ବୁନ୍ଦି ଅନା ହେଇଥିଲା, ତ ଇଟା ଗୁଟେ ଜରି ନଉଛେଁ। ରୁଟି ରୁଟାରେ ପରେଟାରେ ବୁନ୍ଦି ବୁନ୍ଦା ବଢ଼ିଆ ଖାଇ ହେସି, ଭଲ୍ ଲାଗ୍ସି। ଆଉ ଇଆଡ଼େ ମୁଇଁ ଇଟା ଚା ସମକର୍ଲେ ବସେଇ ଦେଇଥିଲି। ସନ୍ଧ୍ୟା ଟାଇମ୍ ହେଇଥିଲା ନ, ତ ଥରେକେ ବସେଇ ଦେସି ବୋଲିଥିଲି, ଲାଲ୍ ଚା ଇଟା ବସେଇଥିଲି ଇଆଡ଼େ। ଆମେ ବାହାରିକୁ ସିଧା ପଲେଇ ଆଇଲୁ, ଆଉ ବାଟେ ଭିଡିଓ ଗୁଡ଼ା ନି କରିନ ମୁଇଁ। ଘରକେ ଆସ୍ଲୁ, ଆଉ ବାବୁ ଇଟା ଖେଲୁଛି, ଆମର୍ ପାଖର୍ ବାବୁଟେ ବି ଇଟା ଆଏସି ବାବୁର୍ ସାଙ୍ଗେ ଖେଲବାର୍ ଲାଗି। ତ ବାବୁକେ ଦେଖଲା ଯେନ୍ତା ପଲେଇ ଆସ୍ଲା ଖେଲମା ବୋଲି। ଦୁଇ ଜଣ ଇଟା ବସିକରି କଲର୍ କରୁଛନ୍, ଦେଇଛେଁ ମୁଇଁ କଲର୍ କର ବୋଲି। ହେଲା। ଦୁଇ ଜଣ ବଢ଼ିଆ ଖେଲସନ୍। ସ୍କୁଲରୁ ଆସ୍ଲେ, ସ୍କୁଲରୁ ଆସୁନ୍ ସାର୍ ନିକେ ଦୁଇଟା ଖେଲବାର୍ ଥି ଲାଗି ପଡ଼ସନ୍। ଛୁଟି ଦିନ ମାନଙ୍କୁ ବି ଏନ୍ତା ଟିକେ ଟିକେ ଖେଲସନ୍ ନ। ଆଉ ଭିଡିଓ ମାନେ ତ ଦେଖୁଛନ୍, ଆସୁନ୍ ଆସୁନ୍ ଟିକେ ଲେଟ୍ ହେଇଯାଉଛି। କେନ୍ ଦିନେ ଆଜିର୍ ଭିଡିଓ ତାର୍ ମାନେ 3 ଦିନ 4 ଦିନ ପରେ ଆସୁଛେ, ହେନ୍ତା ହଉଛେ ନ। ଦେବାର୍ ଟିକେ ଇଟା ହେଇଯାଏସି। ଆଉ ଗୋଟେ ଗୋଟେ ଭିଡିଓ ଯେ ତାର୍ ପଛର୍ ଦିନେ ବି ଆଏସି, ହେନ୍ତା ଇଟା ନି, ଯେନ୍ ଦିନେ ଯେନ୍ତା ସୁବିଧା ଦେଖିକରି ଭିଡିଓ ମାନେ ଆସୁଛେ। ଗୋଟେ ବାହାରିଥିଲା। କିଛି ନି ହୁଏ। ଦେଖା ତ। ଦେଖ, ଇଟା ଗୁଟେ, ଆର୍ ଏନ ଗୁଟେ ବାହାରିଥିଲା ଯେ, ଏନଟା ଶୁଖିଗଲା। ତୋର୍ ପଇସା ମୁଇଁ ଗଲେଇ ଦେସି, ହେଲା। ତୋର୍ ପଇସା ମାନେ ମୁଇଁ ଗଲେଇ ଦେସି। ଏଇ, ମଝି ନାମ ଦେ। ହଁ, ତାର୍ ନାଁ ଲେଖା ହେଇଛି। ଗୋଲୁ ଲେଖା ହେଇଛି। ନା ବେଟା। ଆରେ କେନ୍ ଆଡୁ ଫେର୍ ବାହାର କରା ତ? ନି ବାହାର କର, ଏଇଟା ପଶଲା ଗଲା, ଆର୍ ନି ବାହାର କର। ଏଇଟା କୁପି ପରେ ଗୋଲୁର କୁପି, ନା ବେଟା? ପଇସା ବାହାର ନି କରୁ। ନି କରୁ, ରଖସୁଁ ଖାଲି ଆମେ। ଆମେ ଭିତରେ ଜମା କରସୁଁ। ଆମେ ବାହାର ନି କରୁ, ନି ଆନୁ। ଫଟାଲେ। ଫଟାଲେ ବାହାରବା। ଫଟାଲେ ବାହାରବା। ହଁ। ଧୀରେ ଧୀରେ ତ ଫଟା। ଆମର ଗୋଲୁର ପଇସା ବାହାରବା। ନା ବେଟା? ଏଦିନ ଗଲା ଫଟବା ଯେଟା। ରମି ବାହାର କର, ହଁ, ତମେ ଲେଖ। ତ ଆଜିର୍ ଇ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଆଶା କରୁଛେଁ ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍, କମେଣ୍ଟ ବି ପ୍ଲିଜ୍ ପ୍ଲିଜ୍ କରିବେ, କମେଣ୍ଟ ଗୁଟେ ଗୁଟେ ଦେବେ। ତ ନେକ୍ସଟ ଭିଡିଓରେ ଦେଖା ହେମା, ବାଏ ବାଏ।